ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ତ ମୋର୍ ବାବୁ କେନ୍ତା ଶୁଇଛେ। ଆଉ ଆଜି ବର୍ଷା ବି ବହୁତ ହେଲା, ତ ମୁଇଁ ବାହାର୍ ଆଡ଼େ ଯାଉଛେଁ, ଛାତ୍ ଉପର୍‌କେ ଯିମି। ବେଶୀ ବର୍ଷା ହେଲେ ପାନି ଜମି ଯିସି, ତ ମୁଇଁ ଯାଉଛେଁ ଦେଖ୍‌ମି, ପାନି ଜମିଥିଲେ କ୍ଲିୟର୍ କରିଦେମି। ତ ଇଟା ଉପର୍‌କେ ଯାଉଛେଁ, ବର୍ଷା ଟିକେ ଟିକେ ଟୁକୁର୍ ଟୁକୁର୍ ବି କରୁଛେ। ମୁଇଁ ତଲ୍‌କେ ଆସୁଛେଁ ବାଡ଼ି ଗୁଟେ ନେବାର୍ ଲାଗି, ତ ପାନି ଯିବା ରାସ୍ତାକେ ଟିକେ କ୍ଲିୟର୍ କରିଦେମି। ତ କ୍ଲିୟର୍ କରିଦେଲି ପାନି ଯିବା ରାସ୍ତାକେ। ଦେଖୁନ୍, ବାଦଲ୍ କେତେ ଅନ୍ଧାର୍ କରିଛେ, ଲାଗୁଛେ ସତେ ଆଉ ଯେନ୍ତା ବର୍ଷା ହେବା ଲେଖେ ଜୋରସେ। ସବୁ ଚାରିଆଡ଼େ ପୁରା ଅନ୍ଧାର୍ କରିଦେଇଛେ, ବାଦଲ୍‌ଟା ଖାପି ଦେଇଛେ। ତ ଯେସି ବାବୁକେ ଦେଖ୍‌ମି ଉଠଲାନ କି କେନ୍ତା ଯେ। କାଁ ହେଲା ବେଟା? ହେଁ? ଭୋକ୍ ଲାଗୁଛେ? କାଣା ଖାଇବୁ? କିଛି ବି କହିଲେ କାଣା ଖାଇବୁ? ସିମେଇ ବନେଇଦେମି। ଠିକ୍, ଯା ମୁହଁ ମୁହାଁ ଧୋଇବୁ ଯା। ମୋର୍ ତଲ୍‌କେ ଆସ୍‌ବାର୍‌କେ ବାବୁ ମତେ ଖୁଜୁଥିଲା ଆଉ ସିମେଇ ବନେଇଦେ କହେଲା। ଆଉ ଦେଖୁନ୍ ତ ଫିର୍ ସେ ବର୍ଷା ଷ୍ଟାର୍ଟ ହେଇଗଲାନ, ବାପରେ, ଫିର୍ ଜୋରସେ ପାନି ବର୍ଷୁଛେ। ତ ମୁଇଁ ଘରକେ ଯିସି, ବାବୁ ଲାଗି ସିମେଇ ଟିକେ ବନେଇଦେମି। ଆଉ ଏଇଟା ମୁଇଁ ଯାଉଛେଁ ଘରକେ। ଲାଇନ୍ ବି ଭାଗି ଯାଇଛେ, ବର୍ଷାର୍ ଲାଗି କାଟି ଦେଇଛେ ଲାଇନ୍, ତ ଅନ୍ଧାର୍ ଲାଗୁଛେ। ତ ଇନ ମୁଇଁ ମୋବାଇଲ୍‌ର ଟର୍ଚ୍ଚକେ ଜାଲିଛେଁ ଆଉ ଆସିଛେଁ। ଆଉ ଇନ ଚାର୍ଜିଂ ଲାଇଟ୍‌ଟା ଜାଲ୍‌ଲି। ତାରପରେ ଏଛେନ୍ ବାବୁ ଲାଗି ସିମେଇ ଟିକେ ବନାମି। ସେ ବହୁତ ଦିନୁ ସିମେଇ ବନେଇ ଦିଅ ବି କହୁଥିଲା, ନି ବନେଇ ଦେଉଥାଇ। ତ ଏଇଟା ସିମେଇ ଟିକେ ବନେଇ ଦେସି, ଖାଇବା ଭୁକେ ଭୁକେ। ସିମେଇକେ ଖାଇବାର୍ ଲାଗି ବହୁତ ପସନ୍ଦ କରସି ଆମର୍ ବାବୁ, ଆଉ ସେଥି ଅମୁଲ ଦେଲେ ବେଶୀ ପସନ୍ଦ କରସି, ତ ଅମୁଲ ଟିକେ ଦେଇଦେବ କହିଥିଲା। ତ ତାର୍ ଲାଗି ଅମୁଲ ପାଉଡର ଟିକେ ଦେଇକିରି ବନେଇ ଦଉଛେଁ ଇନ ସିମେଇ। ଆଉ ମୋର୍ ଲାଗି ମୁଇଁ ଚା ଟିକେ ବନାମି। ଆଜକା ବର୍ଷା ବି କରୁଛେ, ହେଲେ ମସଲା ଚା ଟିକେ ଏଇଟା ବନଉଛେଁ ମୋର୍ ଲାଗି। ନିନି ବି ପସନ୍ଦ କରସି। ତ ଇନ ମୋର୍ ସିମେଇ ହେଇଗଲା, ଆଉ ଚା ବି ହେଇଗଲା। ଆଉ ମୋର୍ ଲାଗି ଏଇଟା ମୁଢ଼ି ମିକ୍ସଚର୍ ଟିକେ ବନଉଛେଁ। ଆଉ ଏଇଟା ବାବୁର୍ ଲାଗି ସିମେଇ ଟିକେ ଜୁଡ଼େଇ ଦଉଛେଁ, ବାବୁ ଖାଇବା, ଗରମ ଗରମ ଖାଇ ନାଇଁ ପାରେ। ଆଉ ବାକିଟା ଢାପିକି ରଖିଦେମି, ନିନି ଉଠଲେ ଖାଇବା। ସେ ନିହା ଉଠେ, ସେ ଶୁଇଛେ। ତ ଏଇଟା ଢାପିଦେଲି ସିମେଇ, ଆଉ ଏ ଚା ଟିକେ ବି ଏଇଟା ମୋର୍ ଲାଗି ନେଲି। ମୁଇଁ ବି ଜୁଡ଼ଉଛେଁ, ମୁଇଁ ଗରମ ଗରମ ମୁଇଁ ବି ଟିକେ ପିଇ ନି ପାରେଁ ଚା, ଟିକେ ଥଣ୍ଡା କରି କରି ପିଇସି, ଟିକେ ଉଷୁମ। ତ ଏଇଟା ମୋର୍ ଲାଗି ବି ମୁଇଁ ଚା ବହରଉଛେଁ, ଆଉ ଚା ଟିକେ ରଖିଦେମି, ନିନି ଉଠଲେ ପିଇବା। ତ ଇନ ଦୁହି ମା ପୁଅ ଆମେ ଖାଉଛୁଁ, ବାବୁ ଖାଉଛେ ତାର୍ ସିମେଇ, ମୁଇଁ ଖାଉଛେଁ ମୋର୍ ମୁଢ଼ି ମିକ୍ସଚର୍ ଆରୁ ଚା ପିଉଛେଁ। ଇନ ବାବୁ ଗୋଡ଼କେ ରଖିଦେଇଛେ ଟେବୁଲ୍ ଉପରେ, ତଲେ ରଖରେ ବେଟା କହୁଛେଁ ଯେ ନି ଶୁନବା, ମୋର୍ କଥାକେ ନି ମାନବା। ତ ଇନ ଦେଖୁନ୍, କେତେ ବଡ଼ଟା ଇନ୍ଦ୍ରଧନୁ ଟାଣିଛେ, ବାହାରକେ ଆସ୍ଲୁ ବେଲେ ଦେଖଲୁ। ତ ଏତ୍କି ଥି ମୁଇଁ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନକେ ଭିଡ଼ିଓଟା ଭଲ୍ ଲାଗୁଥିବା। ନେକ୍ସଟ ଦେଖା ହେମା ନେକ୍ସଟ ଭ୍ଲଗ୍‌ରେ। Bye bye.